ଚାଲୁନ୍ ଆଜି ଆମେ ଦେଖମା କୁଲୁ ଦାମିର ରେସିପି। ଦେଖୁନ୍, ଫାଷ୍ଟ ଆମେ ଗୁଟେ କଢ଼େଇ ନେଇଯିମା। କଢ଼େଇରେ ତେଲ୍ ଦେଇକିନା ସୁରଷୋ ଦେଇଦେମା। ସୁରଷୋ ଦେଲେ ପରେ ଟମାଟର ଦେଇଦେମା ଆଉ ଘାଣ୍ଟମା ଟିକେ। ଟିକେ ସଫ୍ଟ ହେଲା ପରେ ଟମାଟର, ଦେଖୁନ୍ ଇନ କେନ୍ତା ଟମାଟରଟା ସଫ୍ଟ ହଉଛେ। ଆମେ ତାକେ ଘାଣ୍ଟୁଥିମା, ନାଇଁ ତ ଲାଗିଯିବା। ଦେଖୁନ୍, ମୁଇଁ ଇନ ଟମାଟରକେ ଘାଣ୍ଟୁଛେଁ। ଧୀରେ ଧୀରେ ଟମାଟରଟା ସଫ୍ଟ ହେଇଯିବା। ନୁନ୍ ଚାମଚେ ପକେଇଦେମା। ଦେଖୁନ୍, ଇନ ଆମର୍ ଟମାଟରଟା ସଫ୍ଟ ହଉଛେ ଧୀରେ ଧୀରେ। ଟମାଟରଟା ଦେଖୁନ୍, ଧୀରେ ଧୀରେ ସଫ୍ଟ ହେଇଗଲାନ। ଟିକେ ପାଏନ୍ ଦେଇଦେମା। ପାଏନ୍ ଟିକେ ଦେଇଦେଲା ପରେ ତାକେ ଖାପିକିନା ଟିକେ ଟାଇମ୍ ଲାଗି ରଖିଦେମା। ଦେଖୁନ୍, ଆମର୍ ଟମାଟର ସଫ୍ଟ ହେଲାନ। ତାପରେ ଆମେ ତାର୍ ଲାଗି ଗୁଟେ ପେଷ୍ଟ ବନାମା। ଦେଖୁନ୍, ଚାଉଲ୍ ଆଉ ମିର୍ଚାର ପେଷ୍ଟ ବାଟିଦେମା ଆମେ ସିଲ୍ରେ। ସିଲ୍ରେ ବାଟିଲେ ଇଟା ଟେଷ୍ଟ ଭଲ୍ ଲାଗ୍ସି। ଦେଖୁନ୍, ଆମର୍ ପେଷ୍ଟ ରେଡି ହେଇଗଲାନ। ଦେଖୁନ୍, ଆମର୍ ଟମାଟର ବି ଇଆଡ଼େ ସଫ୍ଟ ହେଇଗଲାନ। ଆମେ କୁଲୁଦ୍ ଦାମିରେ ଯେନ୍ ସିଝେଇଥିଲା, ସେନୁ ଟମାଟରକେ ପକେଇଦେମା। ଦେଖୁନ୍, ଇନ ମୁଇଁ କୁଲୁଦ୍‌କେ ଆଉ ମୂଲା, ବାଇଗଣକେ ଇନ ସିଝେଇଛେଁ। ଆଉ ସେଥିରେ ଯେନ୍ ଟମାଟରର ଯେନ୍ ପେଷ୍ଟ ବନା ହେଲା, ସେଟା ବି ଦେଇ ଦେଇଛେଁ। ଆଉ ଦେଖୁନ୍, ଇନ ଯେନ୍ ପେଷ୍ଟ ବନା ହେଇଥିଲା ଚାଉଲ୍ ଆଉ ମିର୍ଚାର, ସେ ପେଷ୍ଟକେ ବି ଆମେ ଦେଇଦେମା। ଆଉ ଦେଖୁନ୍, ଇନ ଘାଣ୍ଟମା କେନ୍ତା ହେଇଛେ ଯେ। ଦେଖୁନ୍, ଯଦି ଭଲ୍ ଲାଗ୍ବା, ଆପଣମାନେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।